Hello guys, welcome back our new vlog. ଆପଣଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଫିର୍ ଗୁଟେ ନୂଆ ଭ୍ଲଗ୍। ଆଜ ଭ୍ଲଗ୍‌ରେ ଚାଲୁନ୍ ଯିମା, ଟିକେ ଷ୍ଟାର୍ଟ କର୍ମା ନୂଆ ଭ୍ଲଗ୍ କାଣା ଅଛେ। ଆଉ ଆଜିକା ଆମେ ଯିମୁ ଅଡ୍ଡା। କିଏ କିଏ ଯିମୁ ବୋଇଲେ ମୋର୍ ମା, ମୁଇଁ, ଅଙ୍କିତା, ମୋର୍ ବାପା ଯିମୁ, ଚାରି ପଟୁ ଯିମୁ। ଆଉ ହେନ୍ତା କିଛି କାମରେ ଯାଉଛୁ। ଆଉ ମୁଇଁ ତ କେବେ ଯାଇନାଇଁ, ଅଡ୍ଡା ଯାଇଛେଁ, ଲେକିନ୍ ହେ ପାସ୍କେ ଯାଇଛେଁ, ମନ୍ଦିର୍ କେବେ ଯାଇନାଇଁ ଦେଖିଛେଁ, ଲେକିନ୍ ମୋର୍ ବାପା ଘରେ ଯାଇଛନ୍। ତ ଚାଲୁନ୍ ଯିମା, ଆଜି ଭ୍ଲଗ୍ ଷ୍ଟାର୍ଟ କର୍ମା। ଆପଣଙ୍କୁ ନେଇକିନା ଯିମି ଅଡ୍ଡାର ଦୁର୍ଗା ମନ୍ଦିର୍। ମୋର୍ ବାପା ଯାଇଥିଲେ ଏଇଟା ବଜାର୍, ବଜାର୍ ନୁ ବି ସାମାନ୍ ଆନି ପକେଇଥିଲେ ନ, ଆଉ ରଖି ଦେଇଥିଲେ ଏଇଟା। ତାପରେ ଏକେ ଆଜିକା ବନା ହେଇଥିଲା ଚନା ତରକାରୀ ଆର୍ ରୁଟି ବନା ହେବା। ତାପରେ ଏକେ ଏଇଟା ଆଲୁ ଭଜା ହେଇଥିଲା। ତ ରନ୍ଧା ରୁନ୍ଧି ସକାଳୁ ସକାଳୁ ଏଇଟା ଆମେ ଟିକେ ଟିକେ କରିଦେଇଥିଲୁ, ଖାନା ପିନା ବ୍ରେକଫାଷ୍ଟ କରିକିନା। ତାପରେ ଏଖିନା ଏଛେନ୍ ବାହାରମା। ତ ମୋର୍ ମା ଆଉ ଅଙ୍କିତା ଏଇଟା ଦେଖୁନ୍, ଏଇଟା ଫୁଲ୍ ଫୁଲା ଗୁନ୍ଥୁଥିଲେ ଆଉ ସେମାନେ ପୁରା ବାହାରି ସାରିଥିଲେ ନ। ମୁଇଁ ଗଧା ପଧା ନାଇଁ କରିଥିବା ବେଲେ ମୋର୍ ମା ରୋଡ୍ ଥିଲା, ଜଲ୍ଦି ବାହାରଲେ ନାଇଁ ହେତା କେନ୍ ଯିମା ବୋଲିକିନା। ତ ମୁଇଁ ବି ବାହାରଲି ରେଡି ହେଇକିନା। ତାପରେ ଅଟୋ ବାଲା ବି ପଲେଇ ଯାଇଥିଲା ନ, ଆଉ ଆମେ ଏଇଟା ସକାଳୁ ସକାଳୁ ଏଇଟା ବାହାରି ପଡଲୁ ଅଟୋରେ। ତ ଏଇଟା ଧମା ରୋଡ ଯେନ୍ ଅଛେ, ସେଇ ରାସ୍ତା ଆଡ଼େ ହିଁ ଏଇଟା ପଡସି ଅଡ୍ଡା, ଯେନ୍ଟା କି ସାହସପୁର। ଆଉ ସେନୁ ହିଁ ଦୁର୍ଗା ମନ୍ଦିର ଅଛେ। ମୁଇଁ ତ କେବେ ଯାଇନାଇଁ, ଏଇଟା ଫାର୍ଷ୍ଟ ଟାଇମ୍ ଯାଉଛେ। ଆଉ ସକାଳୁ ସକାଳୁ ଟିକେ ଟିକେ ଖରା ବି ପାଉଥିଲା ଯେ ଟିକେ ଭଲ୍ ବି ଲାଗୁଥିଲା। ତ ଚାଲୁନ୍ ଯିମା, ଆଜିର ଭ୍ଲଗ୍ ଆପଣମାନଙ୍କୁ ମୁଇଁ ଦେଖଉଛେ। ଆଉ ଭ୍ଲଗ୍‌ଟା କଣ୍ଟିନ୍ୟୁ କରୁନ୍, ଜାନିପାରବେ ଆଜିର ଭ୍ଲଗ୍‌ରେ କାଣା ଅଛି, କାଣା ନାଇଁ। ନେଇଯିବୁ, ନେଇଯିବୁ ଏନୁ। କେତେ ଟଙ୍କା ନେବା? ସବୁଆଡ଼େ ଅଛି, ଗୁଟେ ଘର ଅଛି। ଆଉ ଆମେ ଇନୁ କଥା ଲାଗୁଥିଲୁ, ଦେଖୁନ୍, ପୁରା ଗୁଟେ ଘର ଅଛେ, ଲେକିନ୍ ସବୁଆଡ଼େ ଖେତ୍ ଖେତ୍ ହିଁ ଅଛେ। ଆଉ ରାତିକା ଏକଲିଆ ଘର୍ କେନ୍ତା ରହୁଥିବେ ଯେ ବଡ଼ ବୁଆ ଆଉ ଏନ୍ତାତି। ତ ହେଥିଲାଗି ମୋର୍ ମା ଏଟା କଥା ଲାଗୁଥିଲା, ସବୁଆଡ଼େ ଖେତ୍ ଖେତ୍ ଅଛେ, ମଝିରେ ଗୁଟେ ହିଁ ଘର୍ ଅଛେ। ସକାଳ ବେଳେ ତ କିଛି ଟେନସନ୍ ନାଇଁ, ରାଏତ୍ ହେଲେ କି ଡର ଆଏ ନା, ଏନ୍ତା ଜାଗାରେ ଯଦି ଏକଲିଆ ଘର୍ ଥିଲେ ଆଉ ଅନ୍ଧାର ହେଇଗଲେ ତ ହେଥିର୍ଲାଗି ବୋଲିକିନା। ତାପରେ ଯାଇକି ଥଣ୍ଡା ବି ଟିକେ ଟିକେ ଲାଗୁଥିଲା। ଆଉ ଆମେ ଏଟା ଜଲ୍ଦି ବାହାରି ପଡ଼ିଥିଲୁ, କାଁ ଯେ କି ଜଲ୍ଦି କାମ୍ କୁମି ସାରିକିନା ରିଟର୍ନ ଫେର୍ ପଲେଇ ଆସବାର୍ ଥିଲା। ମତେ ଯିବାର୍ ଥିଲା ଅଫିସ୍, ତ ସେଥିର୍ଲାଗି ବୋଲିକିନା ହରବଡ଼େଇକିନା ଆମେ ସକାଳୁ ଜଲ୍ଦି ଏଟା ବାହାରି ପଡ଼ିଥିଲୁ। ଲେକିନ୍ ଆସୁନ୍ ଆସୁନ୍ ପାଖାପାଖି ହେଇଗଲା ଏନ୍ତା 10, 10:30 ପାଖାପାଖି ହେଇଗଲା। ତ ଏଇଟା ବାଟେ ଦେଖୁନ୍ ଗଲାବେଲେ ଗୁଟେ ମନ୍ଦିର୍ ପଡ଼୍ସି, ଆଉ ଏଇଟା ତ ଆମେ ଏଇଟା ନୁହେଁ ପହଞ୍ଚବାର୍ ତାଲି। ଆଉ ତାପରେ ସବୁଆଡ଼େ ଗ୍ରୀନେରୀ ଗ୍ରୀନେରୀ ଏଖେନ୍ ଥିଲା, ଭଲ୍ ଲାଗ୍ସି ଏନ୍ତା ସବୁ ଦେଖବାର୍ ଲାଗି ଗ୍ରୀନେରୀ। ଅଙ୍କିତା ମତେ କହୁଥିଲା କି ହୁମା ଧୁମା ଯିମା, ଆଉ ଆଜିକା ତ ଛୁଟି କରି ପକା ବୋଲିକିନା, ଲେକିନ୍ ମୁଇଁ ଛୁଟି ମାଗିକିନା ଆସି ନାଇଁ, କିଛି ନାଇଁ ଥାଇ। ତ ମୁଇଁ କହିଲି ଥାଉ, ନାଇଁ ଯାଉଁ ବୋଲିକିନା। ଆଉ ସେ ବହୁତ କହିଲା ହୁମା ଧୁମା ଯାଉଁ, ବୁଲିକିନା ଆସ୍ମା, ଆଉ ଇ ସାଇଡ୍ ହିଁ ହୁମା ଧୁମା ପଡ଼୍ସି। ତ ସେଥିର୍ଲାଗି ସେ କହୁଥିଲା, ଲେକିନ୍ ମୁଇଁ ଛୁଟି ମାଗି ନାଇଁ ଥାଇ କିଛି ନାଇଁ, ନହେଲେ ହୁମା ଧୁମା ବି ବୁଲି ଯାଇଥିତୁ। ଆଉ ଏଇଟା ଆମେ ଫାଇନାଲି ମନ୍ଦିର୍କେ ପହଞ୍ଚି ଆସ୍ଲୁନ, ମା'କେ ବି ଦର୍ଶନ ବର୍ଶନ ବି କରି ସାରିଥିଲୁନ। ଆଉ ଅଙ୍କିତାକେ ଏଟା ଭିଡ଼ିଓ କରିଥିଲି ଯେ ସେ ମତେ ଗାଲି ଦଉଥିଲା, ତୁଇ ମତେ ଭିଡ଼ିଓ ଫିଡ଼ିଓ କର୍ ନାଇଁ, କିଛି ନାଇଁ ବୋଲିକିନା। ଆଉ ଇଟା ଦେଖୁନ୍, ଯେନ୍ଟା କି ମୋର୍ ବାପା ବଧେଇଥିଲେ, ଇଟା 108ଟା ଅଟାର ପିଠା ଯେନ୍ ଥିସି, ପିଠା ଦେବାର୍ ଲାଗି। ତ ଇଟା ସବୁ ସାମାନ୍ ପତର୍ ଆମେ ଧରିକିନା ଆଇଥିଲୁ, ଯେନ୍ଟା କି ଦେଇଦେମା ପୂଜାରୀ କେବେ ଗୁଟେ ଭୋଗ ଲଗେଇକିନା ସେ ମା'କେ ଚଢ଼େଇ ଦେବେ ବୋଲିକିନା କହିଥିଲେ। ଲେକିନ୍ ଇଟା ଆମେ ଆନି ଦେଇଥିଲୁ, ଗୁଡ଼୍ ଆନି ଦେଇଥିଲୁ, ତାପରେ ତେଲ୍ ତୁଲି ଆଉ ଅଟା ଉଟେ ଆନି ଦେଇଥିଲୁ, ଆଉ ଏନ୍ତା ସବୁ କିଛି ସାମାନ୍ ପତର୍ ଆନି ଦେଇଥିଲୁ। ଆଉ ଏଇଟା ଦେଇଦେମା, ତାପରେ କି ଅଲଗା ଦିନ କେଭେ ଫେର୍ ଏଇଟା ସବୁ ପୂଜା ପୂଜି ହେବା। ଆଉ ଗୁଟେ ସାଇଡ୍ ଏନ୍ତା ପୂଜା ପୂଜି ବି ହଉଥିଲା, କାଣା ଗୁଟେ ଏନ୍ତା ପୂଜା କରୁଥିଲେ। ଆଉ ମନ୍ଦିର୍ ପୁରା ଖାଲି ହିଁ ଥିଲା, ତ ଆମେ ଭଲସେ ଦର୍ଶନ ବର୍ଶନ କରିକିନା ଏଇଟା ଆମେ ଦେଇଦେମା, ତାପରେ କି ଆମେ ଘର୍ ରିଟର୍ନ ଯିମା। ତ ଏଇଟା ସବୁ ଅଙ୍କିତା ଏଇଟା ବାହାର କରଉଥିଲା। ଧର୍, ବାଇ କର। ଆମର୍ ସାର୍ କାଇଁ ପୂଜା ହେବା ଅଛି। ସୁଭଦ୍ରା। ଆଜି ମୋ ପିତୃଙ୍କର ସର୍ବନାଶ ଦିବସ ଉପଲକ୍ଷେ ଗଜରାଜଗଙ୍ଗା ପୁଣ୍ୟପୀଠେ ଏକଦିନାନ୍ତକ ଗୀତା ପାରାୟଣ ସମୟେ ରଥଯାତ୍ରା ତଥା ପୂଜାବିଧି ଆପଣଙ୍କର କରୁଣାରୁ ନିର୍ବିଘ୍ନରେ ତାପରେ ଆମେ ଏଇଟା ଦର୍ଶନ ଫର୍ଶନ କଲୁ, ତାପରେ ଆମେ ଏଇଟା ଘରକେ ବାହାରି ପଡ଼ିଥିଲୁ ନ। ଆଉ ଆଜିକା ମୁଇଁ ପନିର ରେସିପି ଆପଣଙ୍କ ସାଙ୍ଗେ ଗୁଟେ ସେୟାର କରମି। ଏଇଟା ଦେଖୁନ୍, ତେଲ୍ ଗରମ କରବାର୍ ଲାଗି ମୁଇଁ ଛାଡ଼ି ଦେଇଥିଲି। ଆଉ ଇନୁ ମୁଇଁ ଟିକେ ରେଡ୍ ଚିଲି ପାଉଡର, ଟିକେ ହଲ୍ଦି ପାଉଡର ହାଲକା ଦେଇ ଦେଇଥିଲି। ତ କଲର୍ ପୁରା ଚେଞ୍ଜ ହେଇଗଲାନ। ଦେଖୁନ୍, ମୁଇଁ କଲର୍ ହେବା ବୋଲିକିନା ଏଇଟା ସବୁ ଦେଇଥିଲି। ତାପରେ ଇନୁ ମଗଜ, ଟମାଟୋର ପେଷ୍ଟ ଆଉ ପିଆଜ ଗୁଟେ ଦେଇଥିଲି। ଆଉ ସେଇଟା ସବୁ ପେଷ୍ଟ ଏଇଟା ଆମେ ଦେଇଦେମା। ଆଉ ଟିକେ ମସଲା ହେବା ଲାଗି ଆମେ ଏଛେନ୍ କଷମା। ତ ଏଇଟା କଲର୍ ଦେଖୁନ୍, ପୁରା ଚେଞ୍ଜ ହେଇଗଲାନ। ଟିକେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା, ମସଲା ହେବା ଲାଗି ଏଛେନ୍ ଆମେ ଛାଡ଼ିଦେମା। ତାପରେ ଏଇଟା ପନିର ଦେଖୁନ୍, ମୁଇଁ ଭଲସେ ପନିରକେ ଭଲସେ ଧୁଇ ଦେଇଥିଲି ପାନିରେ, ଆଉ ଏଇଟା ପାନିରେ ରଖି ଦେଇଥିଲି। ତାପରେ ଏକେ କଟିଂ କରିଦେମା। ଆଉ ମୁଇଁ ବେଲନା ବିଣାରେ ହିଁ କଟିଂ କରିଦେଇଛେ। ମୋର୍ ମା ଯଦି ବ୍ଲଗ୍ରେ ଦେଖଲେ ମତେ ଚିଲ୍ଲାବା ପୁରା, ନାଇଁ କହନ। ତାପରେ ଏକେ ଏଇଟା ମୁଇଁ ଟିକେ ତେଲରେ ଏଇଟା ଫ୍ରାଏ କରିଦେମି ପନିରକେ। ଆଉ ଇଆଡ଼େ ଗୁଟେ ସାଇଡ୍ ମସଲା ହେବାର୍ ଲାଗି ମୁଇଁ ଛାଡ଼ି ଦେଇଛେ। ଭଲସେ ମସଲା ହେଇସାରିଲା ବାଦ ତାପରେ ଏକରେ ମୁଇଁ ଇନୁ କାଣା କାଣା ଦେଲି ଯେ ଆପଣମାନଙ୍କୁ ମୁଇଁ ବ୍ଲଗ୍ରେ ଦେଖଉଛେଁ। ଆଉ ମୁଇଁ ଏଇଟା ଯେନ୍ ଦିନ ବ୍ଲଗ୍ଟା ଅପଲୋଡ଼ କରମି, ସେଇଦିନ ଥିବା 4 ତାରିଖ। ତ ଆମର୍ ଇନୁ ଲୋକ ମହୋତ୍ସବ ଷ୍ଟାର୍ଟ ହେଇଗଲାନ। ଲୋକ ମହୋତ୍ସବ, ସମ୍ବଲପୁରୀ ମହୋତ୍ସବ, ଏନ୍ତା ସେନ୍ତା ସବୁ କିଛି ତ ଆଇସି, ଆପଣମାନେ ଜାନିଥିବେ। ଆଉ ଏଛେନ୍ ଶୀତ୍ ମାସେ ସବୁ କିଛି ପ୍ରୋଗ୍ରାମ ମାନେ ଥିସି। ତ ସମ୍ବଲପୁରୀ ମହୋତ୍ସବ ପଛେ ଆଏସି ବୋଧେ, ଆଉ ଲୋକ ମହୋତ୍ସବ ଯେନ୍ ଅଛେ 4, 5, 6 ବୋଧେ ଅଛେ ଏନ୍ତା। ତ ମୁଇଁ ଭାବୁଛେ ସନ୍ଧ୍ୟାରେ ନାଇଁ ଯାଇକିନା ଏନ୍ତା ସକାଳ ଟାଇମ୍ରେ ଯେନ୍ ମାର୍କେଟରେ ବସିଥିସି ସାମାନ ପତର୍, ତ ଘାଏ ଯିମା ଆଉ ବୁଲି କିନ୍ଦ୍ରିକିନା ଆସ୍ମା ବୋଲିକିନା ଭାବୁଛେ। ଆଉ ମୋର୍ ମା ନାଇଁ ଗଲେ ନାଇଁ, ମୁଇଁ ଲେକିନ୍ ଅଙ୍କିତା ସାଙ୍ଗେ ଥରେ ଯିମି ଆଉ ଟିକେ ବୁଲିକିନା ଆସ୍ମା। ଭଲ୍ ଭଲ୍ ସାମାନ ପତର୍ ବି ଆଇଥିସି ଆଉ ବହୁତ୍ ଟେ ସାମାନ ପତର୍ ବି ବସିଥିସି। ତ ଆମର୍ ଘର୍ ପାଖେ ତ ଆଘ ବସୁଥିଲା, ନାରୀ ସେବା ସଦନରେ ହଉଥିଲା ଆଘ ଲୋକ ମହୋତ୍ସବ, ଲେକିନ୍ ବହୁତ୍ ଏଛେନ୍ 2-3 ବରଷ୍, 5 ବରଷ୍ ପାଖାପାଖି ହେଇଯିବା। ତ PhD ପଡ଼ିଆରେ ହିଁ ହଉଛେ। ତ ସେନ୍କେ ଯିମା ଆଉ ଆମେ ବି ବୁଲିକିନା ଆସ୍ମା, ଦେଖିକିନା ଆସ୍ମା କାଣା କାଣା ସାମାନ ପତର୍ ଆଇଛେ, କାଣା କାଣା ନାଇଁ। ଆମର୍ ମସଲା ଦେଖୁନ୍ ପୁଡ଼ି ଗଲାନ। ତାପରେ ପନିର୍ ବି ଭଲସେ ଭାଜି ବି ଦେଲିନ, ଫ୍ରାଏ କରିଦେଲିନ। ତ ଏଛେନ୍ ପନିର୍କେ କାଢ଼ିକିନା ମସଲାରେ ଆମେ ଦେଇଦେମା। ଆଉ ସବୁଆଡ଼େ ଏଛେନ୍ ମହୋତ୍ସବ ମାନେ ହେସି, ଆଉ ସବୁଆଡ଼େ ପ୍ରୋଗ୍ରାମ ମାନେ ବି ହେସି। ପ୍ରୋଗ୍ରାମ ତ ଆମେ ଦେଖି ଦୁଖା ନାଇଁ ଯାଉଁ, କାଏଁଯେ କି ବହୁତ ହି ଭିଡ଼୍ ହେସନ୍। ତ ଆଉ ସେଟା ବହୁତ ଲେଟ୍ରେ ହିଁ ଷ୍ଟାର୍ଟ ହେସି, ପୁରା 8 ବଜେ ପାଖାପାଖି ଷ୍ଟାର୍ଟ ହେବା। ତ ସେଥିର୍ଲାଗି ବୋଲିକିନା, ଆଉ ଆମର୍ ଘର୍ନୁ ସେଟା ଦୂର୍ ଅଛେ, ତ ସେଥିର୍ଲାଗି ବୋଲିକିନା ମତେ ଯିବାର୍ ଲାଗି ଭଲ୍ ନାଇଁ ଲାଗେ। ଲେକିନ୍ ଯେନ୍ ଛୋଟ୍ ଛୋଟ୍ ଏନ୍ତା ଷ୍ଟଲ୍ ମାନେ ବଇଥିସି, ସାମାନ୍ ପତର୍ ଆଇଥିସି, ହେଟା ବୁଲି ଯିବାର୍ ଲାଗି ଭଲ୍ ଲାଗ୍ସି। ତ ହେଟା ଯିମା, ବୁଲିକିନା ଆସ୍ମା, ମୁଇଁ ଅଙ୍କିତାକେ କହେମି। ଆଉ ଏଛେନ୍ ଦେଖୁନ୍, ମସଲା ସାଙ୍ଗେ ପନିର୍କେ ମୁଇଁ ଭଲସେ ମିକ୍ସ କରିଦେଲିନ, ତାର୍ କଲର୍ ବି ପୁରା ଚେଞ୍ଜ ହେଇଗଲାନ। ଆଉ ଆମର୍ ରେଡ଼ି ହେଇଯିବା ପନିର୍। ଇନୁ ଆପଣମାନେ ଟିକେ ପାନି ବି ଦେଇପାରବେ। ଇନୁ ଦେଖୁନ୍, କସ୍ତୁରୀ ମେଥି ବି ଦେଇ ଦେଇଛେଁ। ଆଉ ଇହାଛେନ୍ ଆମେ ଟିକେ ଦେଇଦେମା, ଗୁରସ୍ ଦେଇଦେମା। ଗୁରସ୍ ଦେଇକିନା ତାପରେ ଟିକେ ମୁଇଁ ଇଟା ଫୁଟବାର୍ ଲାଗି ପୁରା ଛାଡ଼ିଦେମି। ଆଉ ଭଲ୍ ଲାଗ୍ସି ପନିର୍ ଯଦି ରାନ୍ଧବେ ତ ଗୁରସ୍ ଟିକେ ଦେବେ ଆଉ ରାନ୍ଧବେ ବେଲେ ଭଲ୍ ଲାଗ୍ସି। ତ ମୁଇଁ ଗୁରସ୍ ବି ଦେଇଦେଲି ଆଉ ଟିକେ ମୁଇଁ ପାନି ବି ଦେଇଦେଲି। ତାପରେ ଭଲସେ ମିକ୍ସ କରିଦେମା। ମିକ୍ସ କରିସାରିଲା ବାଦ୍ ତାପରେ ଯାଇକି ମୁଇଁ ଇଟା ଫୁଟବାର୍ ଲାଗି ଛାଡ଼ିଦେମି। ତାପରେ ଆମର୍ ରେଡ଼ି ହେଇଯିବା ପନିର୍ର ତରକାରୀ ହଉ କି କିଛି କହି ବି ପାର୍ମା, ପନିର୍ ମସଲା କହିପାର୍ମା, ଯାଣା ବି। ତ ଇହାଛେନ୍ ଦେଖୁନ୍, ଟିକେ ଫୁଟବାର୍ ଲାଗି ଆମେ ଛାଡ଼ି ଦେମା, ତାପରେ ଆମର୍ ରେଡ଼ି ହେଇଯିବା ପନିର୍। ତ ଆମର୍ ରନ୍ଧାବଢ଼ା ବି ସରି ସାରିଥିଲାନ। ତ ମୋର୍ ମା ଆଜିକା ବନେଇଛେ ଦାଏଲ୍, ତାର୍ ସାଙ୍ଗେ ପନିର୍ ବନାଇଛେ। ତାପରେ ଏଇଟା ବଢ଼ା ବଢ଼ି କର୍ମା, ଖାନା ପିନା କର୍ମା। ଆଉ ଆଜିର ବ୍ଲଗ୍ ବହୁତ ଛୋଟ୍ଟେ ଥିଲା, ଯେନ୍ଟା କି ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା, ମୋର୍ ବ୍ଲଗ୍ରେ ନୂଆ ଅଛନ୍ ତ ଲାଇକ୍ ଗୁଟେ ଦେଇଦେବେ, ସେୟାର କରିଦେବେ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ। ଆଉ ଯଦି ନୂଆ ଅଛନ୍ ବୋଲେ ଜଲ୍ଦି ସବସ୍କ୍ରାଇବ୍ କରିଦଉନ୍, ଫେର୍ ନୂଆ ଭିଡ଼ିଓ ଆନମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ପନିର୍, ତାପରେ କୁନ୍ଦ୍ରୁ ଆଲୁ ଭଜା, ଦାଏଲ୍, ଭାତ୍ ସବୁ ବଢ଼ା ବଢ଼ି କରୁଛେ ମୋର୍ ମା। ଏଟା ଖାନା ପିନା କର୍ମା। ଆଉ ଆଜିକା ବନା ହେଇଥିଲା କଷ୍ଟାର୍ଡ଼, ଯେନ୍ଟା କି ଅଙ୍କିତା ବନେଇଥିଲା, କମ୍ ବନେଇଥିଲା ସେ। ତ ଦୁଇଥର ହେଲାନ ବନାଲାନ ସେ କଷ୍ଟାର୍ଡ଼, ଆଉ ବେଲେ ଏଇଟା ରଖିଥିଲା। ବାଏ ବାଏ ଗାଇସ୍, ଫିର୍ ଦେଖମା ଆଉ ଗୁଟେ ନୂଆ ବ୍ଲଗ୍ରେ, ଫ୍ରେଶ୍ ବ୍ଲଗ୍ରେ। ଯଦି ଭଲ୍ ଲାଗିଥିବା ପ୍ଲିଜ୍ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦଉନ୍ ଆଉ ସେୟାର ବି କରିଦଉନ୍ ବହୁତ ମାତ୍ରାରେ। ଆଉ ଆପଣମାନେ ବି ଆସୁନ୍, ଆମର୍ ସାଙ୍ଗେ ଖାଇବେ।